ଆମର୍ ଦେଶ୍ ନ ଏନ୍ତା ଏନ୍ତା ଯୁଗାଡୁ ଲୋକ୍ ଅଛନ୍, ଯେନ୍ ଲୋକକେ ଦେଖଲେ ତମେ ବି ଏନ୍ତା ବଲବ। क्या बात है सर, क्या बात है सर! ପହଲା ଦେଖ, ଇ ଭାଇର୍ ବାଇକ୍ ଟାକି ଲକ୍ ଖରାପ ହେଇଯାଇଥିଲା ଯେ, ହେଥିର୍ ଲାଗି କେନ୍ତା ଯୁଗାଡ ଲଗେଇଛତ୍ ଦେଖ। मजा आया। କିଛି ଲୋକର୍ ଆଇଡିଆକେ ଦେଖିକରି ଲୋକ୍ ମାନେ ତ ପାଗଲ ହେଇଯାଏସନ୍। ଯେନ୍ଟା କି ଦେଖ, ଆଜି ପତେ ନଲ୍ ନ ପାଏନ୍ ବାହାରିବାର ତମେ ଦେଖିଥିବ, ହେଲେ ନଲ୍ କେ କିନ୍ଦ୍ରାଲେ ଦେଖ ବଲ୍ବ ବି ଜଲୁଛି। ଅଧା ଲୋକ୍ ତ ଏନ୍ତା ଅଛନ୍, ଯେନ୍ ଲୋକ୍ ମାନେ କି ମସିନ୍ ନୁ ଆର୍ ସ୍ପିଡ ବି କାମ କରି ପାରସନ୍। ଯେନ୍ଟା କି ଇ ଭାଇ ମାନକେ ଦେଖ, ପିଆଲ ଗଦାବାର ଲାଗି କେନ୍ତା ଯୁଗାଡ କରିଛତ୍ ଯେ। No, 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 no. सब क्या देखना पड़ रहा है? अच्छा है मैं अंधा हूँ। ତମେ ତ ତାବା ଥି ଆଇରନ୍ ଦେବାର ଦେଖିଥିବ, ହେଲେ ଇ ଭାଇର୍ ଯୁଗାଡ କେ ଦେଖ, ବେଲଚା ଥି ବି ତାକର ପେଟ୍ କେ ଆଇରନ୍ ଦଉଛନ୍। ଜରୁରୀ ନାଇଁ ନ କି ଯେନ୍ ଜିନିଷ୍ ଯେନ୍ତା ଦିଶସି, ହେନ୍ତା ଏକା ଦିଶୋ ବୋଲି। କାଁଜି ବୋଲେ ଦେଖ, ଇଟାକେ ଟିକେ ଦୂରୁ ଦେଖଲେ ତ ଇଟା ବାଇକ୍ ଭଲିଆ ଦିଶୁଛେ, ହେଲେ ପାଖକେ ଗଲେ ସାଇକେଲ ଭଲିଆ ଲାଗୁଛେ। सुभान अल्लाह, क्या कारीगरी है! इस फनकार ने तो खुदा की कुदरत को ही बदल कर रख दिया। ଅଧିକ ପ୍ଲାଷ୍ଟିକ ଚେୟାର ତ ଜଲଦି ଜଲଦି ଭାଙ୍ଗି ଯାଏସି, ହେଲେ ଭାଙ୍ଗଲା ଚେୟାର କେ କେନ୍ତା ଯୁଗାଡ କରି କରି ୟୁଜ କରାହେସି ଦେଖ। ଭାରତର ଲୋକ୍ ଏତେ ଟ୍ୟାଲେଣ୍ଟ ହେଇଗଲେନ କି ଜାଁଲା ପଙ୍ଖା ବି ବନେଇ ସାରଲେନ। क्या बात है सर, क्या बात है सर! କୁହାଯାଏସି କି ଯୁଗାଡ ଏନ୍ତା କର, ଲୋକ୍ ଦେଖି କରି କାବା ହେଇଯିବେ। ଯେନ୍ତା ଇ ଭାଇ କେ ଦେଖ, ଉପର ପଙ୍ଖା କମ୍ ପବନ ଦେଲା ବୋଲି ସେ ପଙ୍ଖା ନ ଗୁଟେ ରଡ୍ ଲଗେଇ ଦି କରି ଆର୍ ଗୁଟେ ଫ୍ୟାନ୍ ତଲେ ଲଗେଇ ଦେଇଛନ୍।